କର୍ମୁ, ଚାଲି ବୁଲି ନାଇଁ ହେବାର୍, ଆରୁ କିହେ ନାଇଁ ଦେଖବାର୍ ନେତା ମାନେ। ଇ ଜିଲ୍ଲା ପରିଷଦ କି ସରପଞ୍ଚ କି ଆମର୍ କିହେ ନାଇଁ ଦେଖବାର୍, ଯେତ୍କି ନେତା ମାନେ ଅଛନ୍। ବେଲେ ଆର୍ କାଁ କର୍ମୁ, ଇଠି ଚାଲି ବୁଲି ନାଇଁ ହେବାର୍ ବେଲେ ପଲା ହେଲେ ରୁଇ ନେସୁଁ। ବେଲେ ପଲା ରୁଆ ସରି ଧାନ୍ ଧୁନା ହେଲେ କାଣା ଇଟା ରୋଡ ରାସ୍ତା ବନାମା। ଆରୁ ଇ ପାଜଲେ ଆରୁ ଇଟା କାଁ କର୍ମା? ଗାଧି ପାଧି ଯାଇ ନାଇଁ ହେବାର୍, କିଛି ନାଇଁ ହେବାର୍, ଘରୁ ବାହାରି ନାଇଁ ହେବାର୍ ଇଟା। ଆମେ ଖାଲି ସରକାର ଚଉଲ୍ 5 କେଜି ଦେଲେ ଖାଲି ହୋଇଯିବା କେଁ? ଆମେ କାଣା ଭୁକେ ଶୋଉଛୁଁ? ଏଦେ ଆମର୍ ଛୁଆମାନେ ଦିନେ ଗଲେ 4 ଦିନ ପଢ଼ି ନାଇଁ ଯିବା, ଇଟା କାଣା ସରକାର ଇଟା କରୁଛେ? ଇହା ଛୁଆମାନେ ପଢ଼ବେ, ସମକିରର୍ ସୁବିଧା ଲାଗି କେତେ କାଣା କଲାନ, ଆମର୍ ଗାଁ ଏସ୍ତ କେନ୍ତା ଅବସ୍ଥାରେ ଅଛେ ଦେ, 2018 ହେଲାନ, ସବୁଆଡ଼େ ସରକାର ବଦଲାଲାନ, ଆରୁ ଇଟା କାଣା ଇଟା ହଉଛେ? ଜୁନ୍ଦା ପଞ୍ଚାୟତ ଭିତରପାଲି ଗାଁର ମୁଇଁ ଜଣେ ବାସିନ୍ଦା ଆଜ୍ଞା। ମୁଇଁ ଏତ୍କି କହେବାର୍ ଲାଗି ଚାହୁଁଛେ ଯେ ଦେଖୁନ୍, ଆମର୍ ରାସ୍ତାଘାଟ ଏତ୍କି ଶୋଚନୀୟ ହେଇଯାଇଛେ, ତାର୍ ମାନେ ଯିବାର୍ ଲାଗି ଯଦି କାହା ଗୁଟେ ସିରିୟସ୍ ପେସେଣ୍ଟ ଯଦି ନେବାର୍ ଲାଗି ଆଜ୍ଞା 2 କିଲୋମିଟର ନେବାର୍ ପଡୁଛେ, ସେନୁ ଆଜ୍ଞା ସେନୁ ଗାଡ଼ି ଲାଗୁଛେ। ଦେଖ, ଯଦି ଏତ୍କି ଆଜ୍ଞା ଅସୁବିଧା ହେବା, ସେ ପେସେଣ୍ଟ ତ ଆଜ୍ଞା ମରିଯିବା। ଇଟା ମଲମଣ୍ଡା ଆମର୍ ଗନିଆପାଲି GP ହେ। ଆରୁ ଆମେ ଇ ରାସ୍ତାର୍ ଲାଗି ଆମେ ବାହାରବାର୍ କେ ଆମର୍ କେତେ ଦିନୁ ବି ଆମେ ଇତିନ୍ ବାହାରି ନି ପାରବାର୍। ସବୁଦିନ ପ୍ରଶାସନକେ ଜଣାଉଛୁଁ, ପ୍ରଶାସନକେ କହେଲେ ବି ନି ଶୁନବାର୍, ପଞ୍ଚାୟତକେ ବି ଜଣାଉଛୁଁ, ପଞ୍ଚାୟତ ବାଲେ ବି ନି ଶୁନବାର୍, ଆମର୍ ବ୍ଲକକେ ଜଣାଉଛୁଁ, ବ୍ଲକ ବାଲେ ବି ନି ଶୁନବାର୍, କଲେକ୍ଟର ବି ଲିଖିକରି ଦେଇଥିଲୁ, କେବେ ବି ରାସ୍ତାର୍ ଲାଗି ସମାଧାନ କରବାର୍ ଲାଗି କିହେ ନି ଚାହେବାର୍। ତ ଆମେ ଗାଁରୁ ବ୍ଲକକେ ଯିବାର୍ କେ ବାହାରି ନି ପାରବାର୍, ଏନ୍ତା ପାଏନ୍ ଝକେରେ ହେଇଗଲେ ରାସ୍ତାରେ ପୁରା ଆଜକା ପଲ୍ହା ଜଗା ହେଇଛେ, ଆମେ ପଲ୍ହା ଜଗେଇଛୁଁ ଆଜକା ରାସ୍ତା ଉପରେ। ଆର୍ ଏନ୍ତା ପାଏନ୍ ଅବସ୍ଥା ଖାଲ୍ ଢିପ୍ ହେଇଛେ ଯେ ଇ ରାସ୍ତାରେ ଆମେ ବାହାରବାର୍ କେ ବି ଶଙ୍କିତ ହଉଁ। ରେ।